ହେ ଗାଇସ୍, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ମୁଇଁ ବହୁତ ଭଲ୍ ଅଛେଁ। ତ ଆଜି ଥିଲା ସଣ୍ଡେ, ତ ମୁଇଁ ପ୍ଲାନ୍ କରଲି ଯିବାର୍ କେ ଆଜି ନୃସିଂହନାଥ। ବହୁତ ଦିନ ହେଇଯାଇଥିଲା, କରିବ ବର୍ଷେ 1.5 ବରଷ ପାଖାପାଖି ମୁଇଁ ଦେଖି ନି ଆସିଥାଇ, ଆଉ ଭଲ୍ ପାଗ୍ ବି କରିଛେ, ତ ଚାଲୁ ନରସିଂହନାଥ ବୁଲିକି ଆସ୍ମା। ତ ନରସିଂହନାଥ ବଲାଙ୍ଗୀର ନୁ ବାହାରଲା ବେଲକେ ଅଧା ବାଟ ତ ରୋଡ ଠିକ୍ ଅଛେ, ତାପରେ ଖରାପ ରୋଡ ପଲେଇ ଆସି। ତ ଏକ ତ ଆମେ ଲେଟ୍‌ରେ ବାହାରିଥିଲୁ, ହେଲେ ବି ଯେନ୍ତା ସେନ୍ତା କରିକିରି ପହଞ୍ଚି ତ ଗଲୁ। ବାକି ହେଟା ରୋଡ ଲାଗି ବାଇକ୍‌ରେ ବସିକି ଯିବାର ବହୁତ ହି ପ୍ରୋବ୍ଲେମ ହଉଥିଲା। ମଝି ମଝିରେ ଅଟକି ଅଟକି ଯାଉଥିଲୁ, କାହିଁକି ପିଠ ବହୁତ ଦୁଖେଇ ଯାଉଥିଲା। ତ ସେନୁ ଆମେ ଫେର୍ ପଦମପୁର ହେଇକିରି ଆମେ ବାହାରି ପଡ଼ଲୁ ନୃସିଂହନାଥକେ। ତ ମୁଇଁ ନି ଜାନିଥିଲି ନରସିଂହନାଥ ଉପରକେ ବି ଗଲେ ସେନୁ ବାଟଟେ ବନା ହେଇଛେ, ଆଉ ସେନୁ ବହୁତ ବଡ଼ ୱାଟରଫଲଟେ ଅଛେ। ହେଇ ୱାଟରଫଲର ପାନି ତଲ୍ ତକ୍ ଆସୁଛେ ବୋଲି ମୁଇଁ ସେ ଜିନିଷଟା ନି ଜାନିଥିଲି। ତ ସେ ଜିନିଷକେ ମୁଇଁ ବିଚାରଲି ଏକ୍ସପ୍ଲୋର କରି। ତ ଏଇଟା ଆମେ ପାଖାପାଖି ପହଞ୍ଚି ଆସଲୁ ନ, लगभग 2 କିଲୋମିଟର ହେବା, ଆମେ ନୃସିଂହନାଥ ପାଇକମାଲକେ ପହଞ୍ଚି ଆସଲୁ ନ। ଆଉ ଦେଖିପାରୁଥିବେ ରାସ୍ତାଟା ଇନୁ ବି ବହୁତ ଭଲ୍ ହେଇଛେ, ବସ୍ ଟିକେ ରାସ୍ତା ଟିକେ ଖରାପ ଥିଲା ମଝିରେ, लगभग 14-15 କିଲୋମିଟର। ଆଉ ପହଞ୍ଚି ଆସଲୁ ସେ ଏରିଆକେ। ଆଉ ଦେଖିପାରୁଥିବେ ଇନ ପାର୍କିଂ ଲାଗି ଜାଗା ଦିଆ ହେଇଛେ, ଆପଣ ଇନ ଆରାମସେ ଗାଡ଼ି ପାର୍କିଂ କରିପାରବେ। ତ ଆଜି ଆମେ ସାମ୍ନା ରାସ୍ତାରୁ ନି ଯାଇକିରି ଆଜି ଆମେ ଉପର ରାସ୍ତାରୁ ହେଇକିରି ଯିମା, କାହିଁକି ଆମକୁ ସେ ୱାଟରଫଲ୍ ଦେଖବାର ଅଛେ। ତ ଥଣ୍ଡା ମାସ ଟିକେ ଟିକେ ଚାଲି ହିଛେ, ତ ଏବେ ବି ଇନୁ ପିକନିକ୍ ବହୁତ ଚାଲିଛେ। ଦେଖିପାରୁଥିବେ କେତେ କେତେ ଲୋକ୍ ଆସିଛନ୍। ଆଉ ଯେହେତୁ ଏଇଟା ପୁରା ଟୁରିଷ୍ଟ ଏରିଆ ଆଉ କାଫି ସଫା ସୁତରା ଟିକେ ଥିଲା, ତ ଏଥିର୍ଲାଗି ଲୋକମାନେ ବି ଇନକେ ଆସବାର୍କେ ବହୁତ ପସନ୍ଦ କରୁଛନ୍ ଥଣ୍ଡା ମାସେ ଖାସ କରିକିରି। ଆଉ ଖରା ମାସେ ଆସଲେ ଆରାମସେ ଆସିକିରି ଗାଧି ଗୁଧାକି ଯିବେ ଆଉ। ତ ଏବେ ଆମେ ସେ ଟିପି ରୋଡକେ ଧରୁଛୁଁ, ଟିପି ତକ୍ ଚଢ଼ବାର୍କେ। ଆଉ ଇନ ଗେଟ୍‌ଟେ ଲଗା ହେଇଥିଲା ରାଇଟ୍ ସାଇଡ୍ ଆଡ଼େ, କିନ୍ତୁ କେହି ଥାଇନି, ଯେହେତୁ ଇଟା ବୋଧେ ତାଙ୍କର ଟିଫିନ୍ ଟାଇମ୍ ହେଇଥିଲା। ତ କାର୍ ଗୁଟେ ଆସିଥିଲା, ଆମେ ସେ ତ ଯାଇ ନି ପାରଲା, ଆମେ ବାଇକ୍ ହେଥିଲାଗି ପଲେଇ ଗଲୁ ଭିତରକେ। ଆଉ ଏଇଟା ଦେଖିପାରୁଥିବେ ପୁରା ଜଙ୍ଗଲ ହେଇକିରି ଅଛେ, ଆଉ ଆମେ ଏବେ ଚଢ଼ମୁ ପୁରା ଉପର ତକ୍। ଆଉ ମଝି ମଝିରେ ଯାଉନ୍ ଯାଉନ୍ ପୁରା ବହୁତ ସାରା ଗାଡ଼ି ମାନେ ବି ଆସୁଥିଲେ, ଏତେ ଉପରକେ ସମସ୍ତେ ଦେଖି ଯାଉଛନ୍। ଆଉ ରାସ୍ତା ବି ଏତେ ଖରାପ ନି ଥାଇ, ଠିକ୍ ଠାକ୍ ଥିଲା। ଆଉ ଏ ରାସ୍ତାରେ ଦେଖିପାରୁଥିବେ ଟିକେ ଚିକନ ତ ଅଛେ ହି, ଯିବାର ଲାୟକର ବନା ହେଇଛେ। ଆଉ ଏଇଟା ସେ ଜାଗା, ଇନୁ ତଲ୍ ତକ୍ ସିଢ଼ି ଲାଗିଛେ, ଆଉ ଆପଣ ମନ୍ଦିରକେ ବି ଇନୁ ପହଞ୍ଚି ପାରବେ। ତ ଏଇଟା ପହଞ୍ଚି ଆସିଲୁ ଆମେ ସେ ୱାଟରଫଲଟା। ଦେଖିପାରୁଥିବେ ୱାଟରଫଲ କେତେ ପାଏନ୍ କେତେ କେତେ ଉପରୁ ଆସୁଛେ, ଆଉ ଇ ପାଏନ୍ଟା ହିଁ ତଲ୍ ତକ୍ ଯାଉଛେ। ଆଉ ମୁଇଁ ଭାବଲି ଆଜି ଆସିଛେଁ ତ ଇନ ହିଁ ଗାଧି ଦିଏଁ। ହେ ଗାଇସ୍, ମୁଇଁ ପହଞ୍ଚି ଯାଇଛେଁ ନରସିଂହନାଥ, ଆଉ ଇଟା ପୁରା ଟିପିରେ ଆମେ ଚଢ଼ି ଯାଇଛୁଁ, ଆଉ ପୁରା ଟିପିର ଇଟା ଭ୍ୟୁ ହେ, ଯେନ୍ଟା କି ମୁଇଁ କେବେ ଜାନି ନି ଥିଲି। ଆଜି ଇଟା ଫାର୍ଷ୍ଟ ଟାଇମ୍ ଆଉଛେ, ଆଉ ଇନ ମୁଇଁ ଗାଧେଇ ପକାଲି। ଅବଶ୍ୟ ଗାଧବାର ଭିଡ଼ିଓ ବନେଇ ନି ପାରଲି। ତ ଯିମା ଇତାର ବାଦ ମନ୍ଦିର ଦର୍ଶନ କରି। ଆଉ ଦେଖିପାରୁଥିବେ କେତେ ଉପରୁ ପାନି ଆସୁଛେ। ଆପଣ ବି ଏନକେ ଜରୁର ଆସୁନ୍ ଆଉ ଗାଧିକି ଯାଉନ୍। ଏଇଟା ତ ମୋର ଦୁଇଥର ନମ୍ବର ଟ୍ରିପ୍, ଆଉ ଗଲା ଥର ଗାଧି ନି ଥିଲି, ଏଥର ଗାଧିକି ଯାଉଛେ। ବହୁତ ବଢ଼ିଆ ଲାଗୁଛେ ଥଣ୍ଡା ଥଣ୍ଡା ପାନିରେ। ଆଉ ମୋର ବାଲ୍ ଦେଖିପାରୁଥିବେ ପୁରା ମ୍ୟାଗି ହେଇଯାଇଛେ। ତ ଗାଧି ବୁଡ଼ିକିରି ଆମେ ଇ ରାସ୍ତା ଦେଇକିରି ତଲ୍ ତକ୍ ପହଞ୍ଚି ଗଲୁ ମନ୍ଦିର। ତ ଆସିଛୁଁ ତ ମନ୍ଦିର ଦର୍ଶନ ତ କରମୁ ହିଁ କରମୁ। ଆଉ ସବୁ ଲୋକ୍ ପ୍ରାୟ ଇନ ହିଁ ଗାଧସନ୍, ଏତେ ଉପରକେ ଯାଆନ୍ତି ନାଇଁ ସମସ୍ତେ। ତ ଗାଡ଼ି ଆରାମସେ ଆପଣଙ୍କର ବାଇକ୍ ହଉ କି ଫୋର୍ ହ୍ୱିଲର୍ ହଉ, ସବୁ ଉପରକେ ଯାଇ ଯିବା। ହେନୁକେ ଉପର ଗୁଟେ ନୂଆ ଜାଗାଟେ ଆପଣ ଦେଖିକିରି ଆସବେ। ଆଉ ଏଇଟା ଦେଖିପାରୁଥିବେ ନୃସିଂହନାଥ ମନ୍ଦିରର ଦୃଶ୍ୟ। ଖରା ମାସ ହେବାର ତାରୁ ଇନୁ ତ ଏବେ ଭିଡ଼ ହେଇ ବସବେ, ଆରା ବହୁତ ଲୋକ୍ ଗାଧିଆ ଆସନ୍ ଇନକେ। ଆଉ ଏ ମନ୍ଦିର ଦର୍ଶନ କରଲା ବାଦ ଇଟା ମୁଇଁ ଦେଖଲି ଗୁଟେ ପାହାଡ଼ ଭିତରେ ମୂଷ ଦେବ ଦୈତ୍ୟ ଭିତରକେ ପଶି ଯାଇଥିଲେ। ଇଟା ଦୁଇଟା ଯେନ୍ ହୋଲ୍ ମାନେ ଦିଶୁଛେ, ଆଉ ତାଙ୍କୁ ହେଥିର୍ ଲାଗି ମନ୍ଦିରଟା ଛେକା ହେଇଛେ। ଏତେ ଥିଲା ମୋର୍ ଆଜିର ଭିଡ଼ିଓ ଗାଇସ୍। ମୁଇଁ ଦେଖା ହେମି ମୋର୍ ନେକ୍ସଟ ଭିଡ଼ିଓରେ। ଏବେ ଲାଗି ମୁଇଁ ଯାଉଛେଁ, ବାଏ ବାଏ।